ଗୁଟେ ଗେଟ୍ ଅଛେ ଆଗଡ଼େ ପାହାଡ଼ ପାଖେ। ବାକି ମୋର୍ ପେସେନ୍ସ ନିନ, ଗୋଡ଼ ଯେନ୍ତା ଚଟ୍ କରୁଛେ ଯେ କିଛି କହେବାର୍ କେ। 2:30ରୁ 3:30 ହେଇଗଲାନ, ଆମେ ୱେଟିଂ କରିଛୁଁ। ସେ ରୋପ୍‌ଟା ଖାଲି ଉପରକେ ଯାଉଛେ, ଉତରୁଛେ, ଆମର୍ ଟାଇମ୍ ନାଇଁ ହେବାର୍ ତାର୍। କେତେବେଲେ ବସ୍ମୁ ଯେ କିଏ ଜାନେ। Hello guys, welcome back to the channel and welcome back to another new vlogs. ତ ଆଜି ଆମେ ଯାଉଛୁଁ ପଲାନୀ ମନ୍ଦିର, ଯେନ୍ଟା କି ତାମିଲନାଡୁର ଗୁଟେ ଫେମସ୍ ମନ୍ଦିରଟେ। ଆଉ ବର୍ତ୍ତମାନ ଅଛୁଁ ଆମେ ଇରୋଡ ବସ୍ ଷ୍ଟାଣ୍ଡରେ। ଇନୁରେ ଇହାଦେ ଆମେ ବସ୍‌ରେ ଯିମୁ। ଆଉ ଭିଡ଼ିଓରେ ଜୁଡ଼ି ରହୁନ୍, ଆଜି ପଲାନୀ ମନ୍ଦିରକେ ଆମେ ବୁଲମା, ଏକ୍ସପ୍ଲୋର କର୍ମା। ଆଉ ଠିକ୍ ଅଛେ, ପଲାନୀ ପହଞ୍ଚିକରି ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଇରୋଡ ବସ୍ ଷ୍ଟାଣ୍ଡଟା ବହୁତ ଭିଡ଼ ଅଛେ ଆଜି, ଏକ୍ସେସ୍ ଭିଡ଼। ଆଉ ବସ୍ ଖୁଜବାର୍‌କେ ପଡ଼ବା। ବାପରେ, ଢୁସି ଦଉଥିଲା ନା ବସ୍। ଗୋଲାପ ଯେ ହଜି ଗଲେ କେଁ? ତ ପଲାନୀ ବସ୍ କେତେବେଲେ ଆମକେ ମିଲବା ଯେ କେ ଜାନେ, ଖୁଜୁଛୁ ପଲାନୀ ବସ୍। ଗୋଲାପ ଯେ। ଗୋଟେ ବସ୍‌ରେ ପଲାନୀ ବୋଲି ଲେଖା ହେଇଛେ, ଆମକେ ଦିଶଲାନ। ଯାଇକରି ବସ୍‌କେ ପଚରାମୁ। ଇଂଲିଶରେ ଲେଖା ହେଇଛେ ତ ପଢ଼ି ପକାଲି ପଲାନୀ ବୋଲି। ପଚରେ ଦେଖମା ଯିବା କି ନାଇଁ। ଚାଲୋ ଦୋସ୍ତ। ପଲାନୀ। ବସ୍ ମିଲି ଯାଇଛେ ପଲାନୀ ଲାଗି, ଏଇ ବସ୍‌ଟା ଯିବା ପଲାନୀ। ଆଉ ଇରୋଡନୁ ପଲାନୀ କେତେ ବେଲ୍ ଲାଗୁଛେ ଦେଖୁନ୍ ବସ୍‌ରେ ଥାଇକରି ଦେଖମା। ତ ବସ୍‌ରେ ଆମେ ଅଲରେଡ଼ି ବସି ସାରଲୁନ ପଲାନୀ ଯିବାର୍‌କେ। ଆଉ ମୋର୍ ଦୋସ୍ତ ମାନେ ବି ଇଆଡ଼େ ଅଛନ୍। ଦୋସ୍ତ, ଟିକେ ହାଇ କରିଦିଅ ଆମର୍ ଭିଡ଼ିଓରେ। ଆଉ ଦୁଇ ଜଣ ପଇଆଡ଼େ ଅଛନ୍। ଧର୍ମେନ୍ଦ୍ର, ହାତ ଟିକେ ହଲେଇ ଦିଅ ଅଡ଼ିଏନ୍ସକେ। କାଣା ବିକୁଛେ ବବା, କାଣା ବିକୁଛନ୍? ଏଟା ତରବୁଜ ଆମେ ଘିନିଛୁଁ, ୱାଟରମେଲନ୍। ବସ୍ ଭିତରେ 20 ଟଙ୍କା, 20 ଟଙ୍କା। ଏଟା ନୁନ୍ ମିର୍ଚା ସାଙ୍ଗେ ଆସିଛେ ପ୍ୟାକେଟ୍। ଏଟାକେ ଟ୍ରାଏ କର୍ମା ଇହାଦେ। ଟ୍ରାଏ କରି କରି ଦେଖ କେନ୍ତା ଲାଗୁଛେ ଟିକେ ବତ। ଠିକ୍ ଅଛେ। ବସ୍ ଟିକେଟ୍ ଏଟା 72 ଟଙ୍କା ଜଣ ପ୍ରତି, ପାଞ୍ଚ ଜଣଙ୍କର ଆମେ 360 ଟଙ୍କା ଦେଇଛୁଁ ଇରୋଡନୁ ପଲାନୀକେ। ଧାରାପୁରମର ବସ୍ ଷ୍ଟାଣ୍ଡ ଏଟା ଉତରିଛୁଁ, ଆଉ ଶୋଷ ଲାଗୁଥିଲା, ଏଟା ପାଣି ଘିନିଛେଁ, ପାନି ଦୁଇ ବୋତଲ। ଇନୁରେ ଅଧା ଘଣ୍ଟା ଲାଗ୍ବା ତାହେଲେ ପଲାନୀକେ। ଆଉ 2 ଘଣ୍ଟା ହେଲାନ କଣ୍ଟିନ୍ୟୁ ବସ୍‌ରେ ଅଛୁଁ। ଆଉ ପଇଆଡ଼େ ଏଟା ମୋର୍ ଧାରାପୁରମ ବସ୍ ଷ୍ଟାଣ୍ଡ ଅଛେ। ଆମେ ଯେନ୍ ବସ୍‌ରେ ଯାଉଛୁଁ, ଏଟା ଲାଗିଛେ ସେ ବସ୍‌ଟା। ତ ଆମେ ପହଞ୍ଚିଲୁନ ପଲାନୀ ବସ୍ ଷ୍ଟାଣ୍ଡକେ, ଆଉ ହାଲତ ଖରାପ। 2-2 ଘଣ୍ଟା ବସ୍ ବସିକରି ସବେ ପୁରା ଝୁମରେ ଶୁଇ ପଡ଼ିଛନ୍। 3 ଘଣ୍ଟା ହେଲା। 3 ଘଣ୍ଟା। ଆଉ ଚାଲୁନ୍ ଦେଖମା ପଲାନୀ, ଆଜି ଏକ୍ସପ୍ଲୋର କର୍ମା ପଲାନୀ ଫେମସ୍ ଜାଗା। ଏଟା ପଲେଇ ଆଇଲୁ ଆମେ ପଲାନୀ ବସ୍ ଷ୍ଟାଣ୍ଡ। ଏଟା ପଲାନୀର ବସ୍ ଷ୍ଟାଣ୍ଡ, ଏଟା ଦେଖିପାରୁଥିବେ ମୋର୍ ପଛଆଡ଼େ ଯେନ୍ଟା ପଲାନୀ ବସ୍ ଷ୍ଟାଣ୍ଡ। ପହଞ୍ଚିଲୁନ ଆମେ। ଇରୋଡରୁ ଇନକେ 115 କିଲୋମିଟର ରାସ୍ତା ହେଇଗଲା। ଆଉ 3 ଘଣ୍ଟା ବସ୍ ବସ୍ନୁ, 72 ଟଙ୍କା ବସ୍ ଭଡ଼ା ଦେଇକରି ତାପରେ ଏଟା ପହଞ୍ଚିଛୁ। ଟାଇମ୍ ଇହାଦେ ହେଇଗଲାନ 1:40 ହେଇଗଲାନ, 10:40ରେ ଆମେ ବସ୍ ବସିଥିନୁ ଇରୋଡନ। ଆଉ ଚାଲୁନ୍ ମନ୍ଦିରକେ ଯିମା, ମନ୍ଦିରଟା ସେ ପାହାଡ଼ ଉପରେ ଅଛେ, ଇନୁ ଦିଶୁଥିଲା, ମୁଇଁ ଦେଖଉଛେଁ ଆର ଦିଶବା କି ଇନୁ। ବସ୍‌ରେ ଥିନି ବେଲେ ତ ଦେଖୁଥିଲି ମନ୍ଦିର ଦିଶୁଥିଲା। ଆଉ ମୋର୍ ସବୁ ସାଙ୍ଗମାନେ ଏଟା ଆଗରେ ଯାଉଛନ୍, ଦେଖଉଛେଁ। ସାମନାରେ ଅଟୋ ଷ୍ଟାଣ୍ଡ ଅଛେ ବସ୍ ଷ୍ଟାଣ୍ଡର। ବସ୍ ଷ୍ଟାଣ୍ଡରୁ ଜଷ୍ଟ ବାହାରଲୁ ଆମେ। ଆଉ ଦେଖୁଛେଁ, ଏବେ ଏଇଟା ବସ୍ ଷ୍ଟାଣ୍ଡରୁ ମୁଁ ବାହାରିଛେଁ। ଏବେ ଦେଖୁନ୍, ଏଇଟା ହଉଛେ ପଇଆଡ଼ା ବସ୍ ଷ୍ଟାଣ୍ଡ ଅଛେ, କଲାନୀର ବସ୍ ଷ୍ଟାଣ୍ଡ। ସିନ୍ ଦେଖାମି ଆପଣମାନଙ୍କୁ। ଦେଖୁନ୍, ସେଟା ହଉଛେ ସେ ମନ୍ଦିର ଯେନ୍ ଦିଶୁଛେ, ଜୁମ୍ କରି କରି ଦେଖଉଛେଁ, ସେ ଜାଗାକେ ଆମେ ଯିମୁ ବୁଲି। ହେଲା, ସେନ୍କେ ଆମେ ଯିମୁ ବୁଲି, ସେ ଜାଗାକେ ଯିମୁ ବୁଲି। ତ ଆଗରେ ଯେନ୍ ପାହାଡ଼ ଅଛେ, ସେ ପାହାଡ଼ରେ ଅଛେ ସେ ମନ୍ଦିରଟା, ମୁରଗନ ମନ୍ଦିର ଯେନ୍। ଏଟା ପଲାନୀ ବସ୍ ଷ୍ଟାଣ୍ଡରୁ ଜଷ୍ଟ ବାହାରଲୁ କି ରାଇଟ୍ ସାଇଡ୍ ରାସ୍ତା ଥି ଅଛେ ଏଟା। ତ ଚାଲୁନ୍ ଦେଖମା ସେ ଜାଗାଟା। ଘୋଡ଼ା ଗାଡ଼ି ଅଛେ ଏଟା। ଆମର ଗୋଲାପ ଦୋସ୍ତ ଥାଇ ଗଲେନ। ଘୋଡ଼ା ଗାଡ଼ି ଅଛେ ଏଟା। ବହୁତ ସେ ଘୋଡ଼ା ଗାଡ଼ି ଅଛେ ସାଇଡ୍ରେ। ପଲାନୀ ବି ଗୁଟେ ବହୁତ ବଡ଼ ମାର୍କେଟ ଏଟା, ଡିଣ୍ଡିଗୁଲ ଡିଷ୍ଟ୍ରିକ୍ଟରେ ଆସୁଛେ ତାମିଲନାଡୁର। ଲଜ୍ ମାନେ ଅଛେ, ଦେଖିପାରବେ, 600 ଟଙ୍କା, 800 ଟଙ୍କାରେ ଡିଲକ୍ସ ରୁମ୍, ରହବାର୍କେ ବି କିଛି ଅସୁବିଧା ନି। 1 ବାଜି ଯାଇଛେ ବେଲେ ଭୋକ୍ ଲାଗଲାନ, ହେଥିର୍ ଲାଗି ଖାଇଦେମା, ତାପରେ ମନ୍ଦିର୍କେ ବୁଲିଯିମା କହୁଛୁ। ମନ୍ଦିରଟା ଆମର ପଇଆଡ଼ର ସେ ପାହାଡ଼ ଥି ଅଛେ। ପହେଲା ଖାଇ ଦଉଛୁ, ଇନ କାଣା ମିଲୁଛେ ଯେ ଦେଖୁଛୁ, ତାପରେ ଯିମୁ ବୁଲି। ବହୁତ ଭୋକ୍ ଲାଗୁଛେ। ଆଉ 50 ଟଙ୍କା ତାର୍ ମାନେ। ଦୁଇଟା ପୁରୀ ଆଉ ଆଲୁ ଝୋଲ ଟିକେକେ 50 ଟଙ୍କା, 250 ଟଙ୍କା ପାଞ୍ଚ ଲୋକକେ। ବହୁତ ମହଙ୍ଗା ଅଛେ, ଖାନା ବହୁତ ବେକାର ଥିଲା। ପୁରୀଟା ବହୁତ ଟାଣ୍ ହେଇଯାଇଥିଲା, ହେଲା, ହେତେ ମଜା ବି ନାଇଁ ଲାଗୁଥି, ବାକି ଫେର୍ ବି ଖାଇଛୁଁ। ଆଉ ନଡ଼ିଆ ଯେନ୍ ଘିନ୍ଲୁ 220 ଟଙ୍କା ନଡ଼ିଆ, ଗୁଟେ ଆଶ୍ଚର୍ଯ୍ୟର କଥା ହେ। ତାର୍ ମାନେ 20 କି 30 ଟଙ୍କା, 50 ଟଙ୍କା ତକ୍ ଲାଷ୍ଟ ହେବାର୍ କଥା, ବାକି 220 ଟଙ୍କା ଗୁଟେ ସେଟ୍ ନଡ଼ିଆ। ଏଥିର୍ ଲାଗି ମାନେ ଆମକେ ଚପଲ ରଖ ବୋଇଲେ ଆମେ ବୁଝି ପାରୁଛୁଁ। ସବୁ ଜାଗାରେ ନା ସେ, ବାପରେ! ଚପଲ ଖୁଲି ଦେନୁ, ମାନେ ଖରା ଏତେ ହଉଛେ ଯେ ବହୁତ ଗୋଡ଼ ବି ଚଟ୍ କରିଛେ। ଆଉ ସେ ଦୁକାନ ବାଲା ବାକି ଆମକେ ଠଗଲା, 220 ଟଙ୍କା ଗୁଟେ ନଡ଼ିଆର ପ୍ରାଇସ୍। କେଲା ବି ଦେଇଛେ ସାଙ୍ଗେ, ଆଉ କାଁ କାଁ ସାମାନ ବି ଦେଇଛେ। ଆଉ ହଁ, ସେଥିର୍ ଲାଗି ଟ୍ୟାକ୍ସ। ଚପଲ ଯେନ୍ ଫ୍ରି ବୋଲଛନ୍, ଏଟା ଫ୍ରି ନିସେ। ଆଉ ତାର୍ ହିସାବେ ଜବରଦସ୍ତି ବେଗ୍ ବି ଧରେଇ ଦଉଥିଲା, ଏଇଟା ପ୍ରସାଦ ଆନବ ବୋଲି, ସେଥିର୍ ବି ପଇସା ନେଇଥିତା। ତ ଇନ ଯିଏ ବି ଆସୁଛ, ଧ୍ୟାନ ଦେଇକରି ଟିକେ ରହେବ। ସବୁ ଧାର୍ମିକ ଜାଗାନ ଠକ୍ ବଣ୍ଟା ଚଲୁଛେ, ଆମର୍ ଓଡ଼ିଶାଥି ବି ଚଲସି, ଇନ ବି ଚଲୁଛେ। ନୂଆ ଲୋକ୍ ବେଲେ ସେ ସବୁ ଜିନିଷ୍କେ ଫେସ୍ କରବାର୍କେ ପଡ଼୍ସି, ଆମେ ତ ନାଇଁ ଜାନି। ଆଉ ପଚରେଇଛୁଁ ଇଆଡ଼େ ଟୁରିଷ୍ଟ ଟ୍ରେନ୍ ରାସ୍ତା କେନ୍ଟା ବୋଲି, ଇ ସାଇଡ଼୍ ବୋଲି କହୁଛନ୍। ତ ଯାଉଛୁଁ, ଇ ସାଇଡ଼୍ ଅଛେ ଟୁରିଷ୍ଟ ଟ୍ରେନ୍। ଏନ ଫେର୍ ଆସିକରି ପଚରାନୁ, ଟ୍ରେନ୍ଟା ସିଧା ବୋଲଛନ୍। ବାକି ଖରା ଯେତେ ହଉଛେ ଯେ, ଏତେ ଖରା ଥି ମୁସ୍କିଲ୍ ହେ। ବାପରେ, ଏନ୍ତା ଚଟ୍ କରବା, ଏଇଟା ଆମେ ଚପଲ ହେନୁ ଆନିକରି ଆବାର୍ କଥା, ଏଇଟା ଆମକେ ଠକେ ପକେଇଦେଲେ ସେମାନେ ଆକ୍ଚୁଆଲିରେ। ବହୁତ ଚଟ୍ କରୁଛେ ଦୋସ୍ତ, ମୁଇଁ ନି ସବେ ଚପଲ ଖୁଲିଛୁଁ, ଆଉ ଆମର୍ ହାଲତ ଏତେ ଖରା ଥି, ତାର୍ ମାନେ ଚପଲ ଖୁଲିକରି ବହୁତ ବଡ଼ ଭୁଲ କଲୁ। ଆଗରେ ବି ଚପଲ ଷ୍ଟାଣ୍ଡ ଥିବା, ବାକି ଦୁକାନ ବାଲା ଆମକେ ବେଡ଼ା ବନେଇ ଦେଲା, ତାନୁ ନଡ଼ିଆ ନେବେ ବୋଲି। ଆଉ ବହୁତ ମୁସ୍କିଲ, ଅଧା କିଲୋମିଟର ହେଇଗଲାନ ପୁରା ଖରା ଥି, ପୁରା ଏଇଟା ସବୁ ସିରମେଟ ହେଲା। ଯିଏ ବି ଯଦି ଆସବ, ଆମର୍ ଭିଡ଼ିଓକେ ଦେଖିକରି ଗୁଟେ ଇନଫରମେସନ୍ ରଖିଦ, ଇନ ବେଡ଼ା ନି ବନବ କମ୍ ସହଜେ ହେଲା, ବହୁତ ବେଡ଼ା ବନଉଛନ୍ ପଲାନୀ ମନ୍ଦିର ଏରିଆ ଥି। ଏଟା ବୋଧେ ସେ ଟ୍ରେନ୍ ଷ୍ଟେସନଟା ଯାହା ଲାଗୁଛି ଯେ, କେନ୍ ଆଡ଼ୁ ଏଣ୍ଟ୍ରି ରାସ୍ତା ଅଛି ଯେ। ବାଗୋ। ହେ ଭଗବାନ, ଭଗବାନ ନିକେ ନି ପହଞ୍ଚିବାର ତାହେଲେ ହାଲତ ବହୁତ ଖରାପ। ଗୋଡ଼ ଆମର ଏତେ ଚଟ୍ କରୁଛେ, ପୁଡ଼ିଗଲା ପୁରା ଲାଗୁଛେ। ଇହାଦେ ଏଟା ସେ ଟ୍ରେନ୍ ଷ୍ଟେସନ୍, ଏଟା ସାମ୍ନା ଦି ଅଛେ, ଯାଉଛୁଁ ଟିକେଟ୍ କରମୁ, କେନ୍ତା ଯାଏସନ୍ ଯେ, ସିଷ୍ଟମ୍ କାଣା ଅଛି ଯେ ଦେଖାମୁ। ଏଟା ତାର ଟ୍ରାକ୍ ଦିଶୁଛେ ଉପରେ ସେଟା। ଏ କିଲୋ ୱେଟିଂ କରୁଛନ୍। ଏଟା ସବୁ ଟ୍ରେନ୍ ଥି ଯିବାର୍ କେ ୱେଟିଂ ଲାଗି ଏଟା ଏତେ ଭିଡ଼ ଅଛନ୍। କାଣା ହେବା ଯେ କିଏ ଜାନେ, ଟ୍ରେନ୍ ମିଲବା କି ନାଇଁ। ଜଣେକେ ପଚରାନୁ ଯେ 3 ଘଣ୍ଟା ୱେଟିଂ କରବାର୍ ଲାଗ୍ବା। ଏନ ସେ ଟ୍ରେନ୍ଟା ନାଇଁ ଚାଲବାର୍, ଆମେ ଏଟା ରୋପୱେ ନିକେ ଯାଉଛୁଁ ଅଟୋଥି। 100 ଟଙ୍କା ଭଡ଼ା ଦେଇକରି, ଅଟୋ ଭଡ଼ା, ଆମେ ରୋପ୍ ନିକେ ଯାଉଛୁଁ। ଟ୍ରେନ୍ଟା ଚାଲୁଛେ, ତାର୍ ମାନେ 3 ଘଣ୍ଟା ୱେଟିଂ କରବାକେ ପଡ଼ବା ଟ୍ରେନ୍ ଲାଗି। ତ ରୋପ୍ ନ ବି ଘଣ୍ଟେ କି ଅଧା ଘଣ୍ଟା ୱେଟିଂ କରବାକେ ପଡ଼ବା। ଯାଉଁ ଦେଖୁଁ ରୋପ୍ କାଣା ହଉଛେ ଯେ ଦେଖୁଁ। ଏଟା ଆମେ ପହଞ୍ଚି ଗଲୁ ସେ ରୋପୱେ ଷ୍ଟେସନ୍‌କେ ଅଟୋଥି। ଆଉ ଏନୁ ଇହାଦେ ରୋପ୍ ଦେଖମା, ରୋପ୍ ପଚରାମା ଫେର୍ କେନ୍ତା ଚାଲୁଛେ କି। ଟିକେଟ୍‌ଟା ଏ ସାଇଡ଼୍‌ରେ ମିଲବା ବୋଲୁଛନ୍ କେନ ରୋପ୍‌ର। ଦେଖୁଁ, ଇନ ବି ଭିଡ଼ ଅଛନ୍, ବାକି ସେ ଟ୍ରେନ୍‌ରୁ ଇନଟା ହେବାଟା କମ୍ ଭିଡ଼ ଅଛନ୍। ଆଉ ଦେଖମା କାଣା ହଉଛେ, ଆସିଛୁ ମାନେ କିଛି ନା କିଛି ଗୁଟେ ବ୍ୟବସ୍ଥା କର୍ମା। ସିଢ଼ି ଥି ଯିବାର୍ କେ ତ ଆମକେ ଟାଇମ୍ ଜହ ଲାଗ୍ବା ଏନୁ, ଫେର୍ ଗୋଡ଼ ବି ଚଟ୍ କରୁଛେ। ଦେଖୁଁ କାଣା ହଉଛେ ଯେ ଇନ ଟିକେଟ୍ ମିଲବା। Wait to rope car. Line ଲମ୍ବାର୍‌କେ ପଡ଼ବା, ଭିଡ଼ ତ ବହୁତ ଅଛନ୍, ଦେଖି ପାରୁଥିବେ। ଏ ସବୁ ଭିଡ଼ ଏଟା ଟୋଟାଲ୍ ରୋପ୍‌ରେ ଯିବାର୍ ଲାଗି। ଅଧା ଘଣ୍ଟାରୁ ଆମେ ଲାଇନ୍ ଲମ୍ବିଛୁଁ ରୋପ୍‌ରେ ବସବାର୍ କେ, ବାକି କେତେବେଲେ ଆମର୍ ପାଲି ଆସ୍ବା କି ଜାନେ, ଏତେବେଲେ ତ ଟିକେଟ୍ ବି ନୁହେଁ ହୁଏତେ। ଆଉ ବହୁତ ଭିଡ଼ ଅଛନ୍, ବହୁତ ଭିଡ଼। ଏଟା ଦେଖ, ଦେଖ, ପଚାରୁଛନ୍ କେତେ ଭିଡ଼ ଅଛନ୍, ଏଟା ଲାଇନ୍ ଲମ୍ବିଛନ୍ ସବୁ ରୋପ୍‌ରେ ବସବାର୍ ଲାଗି। ଭିତରକେ ଯିମୁ, ଭିତରକେ, ତାରପରେ ଇନ ଟିକେଟ୍ ହେବା, ତାରପରେ ଫିର୍ କେତେ ବେଲେ ୱେଟିଂ କରବାର୍ ଲାଗବା, ସେଟା ଭିତରକେ ଗଲେ ଯାକ ଜଣାଯିବା। ଭିତରକେ ଆଏଲା ପରର୍ ନଜାରା ଦେଖୁଛେଁ, ଆଉ ଲମ୍ବା ଲାଇନ୍ ଅଛନ୍ ଭିତରେ, ବାହାରେ ତ କମ୍ ଅଛନ୍। ଆଉ ଏଟା ଭିତରର୍ ଲାଇନ୍ ଦେଖ, ଏଟା ସେନ ଅଛେ ସେ ରୋପ୍ କାର୍। କେତେବେଲେ ସେନକେ ଯିମୁ, କେତେବେଲେ ସେ ପାହାଡ଼ ଉପରକେ ଯିମୁ ଯେ, ବହୁତ ଟାଇମ୍ ହେଇଗଲାନ। ଏତେ ଭିଡ଼ ଥିସନ୍ ବୋଲି ନାଇଁ ଜାନି, ନାହେଲେ ଆଗରୁ ଆମେ ଆସିଥିତୁ। ସବୁଥି ଲେଟ୍ ହେଇକରି ଆମେ। ଲୋକ୍ ନାଡ଼ୁ ବି ହେଇଛନ୍ ବହୁତ, ଏଟା ମୁଡ଼େ ଚନ୍ଦନ ମାନେ ଲାଗିଛେ ଦେଖୁଥିବ। 2:30ରୁ 3:30 ହେଇଗଲାନ, ଆମେ ୱେଟିଂ କରିଛୁଁ। ସେ ରୋପ୍‌ଟା ଖାଲି ଉପରକେ ଯାଉଛେ, ଉତରୁଛେ, ଆମର୍ ଟାଇମ୍ ନାଇଁ ହେବାର୍ ତାର୍। କେତେବେଲେ ବସ୍ମୁ ଯେ କି ଜାନେ, ପୁରା ହାଲତ ଖରାପ ହେଇଗଲାନ। ବହୁତ ଭିଡ଼ ଅଛନ୍ ଇହାଦେ ବି। ଏଟା ଦେଖ, ବ୍ୟାକଗ୍ରାଉଣ୍ଡ ଥି କେତେ ଭିଡ଼ ଅଛନ୍, ଇଆଡ଼େ ବି ଦେଖୁଛେଁ କେତେ ଭିଡ଼ ଅଛନ୍। ଏନ ଗୋଟେ ପାଏନ୍ ପିଇବାର୍‌କେ ବି ସୁବିଧା ଦିଆଯାଇଛେ, କାଏଁ କି ଯେତେ ବି ଏଟା ଲାଇନ୍ ଦେଖୁଛନ୍, ଏଥି ଲୋକ୍ ସୁସେ ନି ହେବେ କେଁ? ଏନ୍ତା ଏଟା ଲାଇନ୍ ଲମ୍ବେ ବେଲେ ବାଧ୍ୟ ସୁସେ ହେବେ, ସେଥିର୍ ଲାଗି ପାଏନ୍ ପିଇବାର୍ ବି ବ୍ୟବସ୍ଥା ଅଛେ। ମୁଇଁ ତ କାହିଁ ଆସ୍ଲି ବୋଲଛେଁ, ଆଗରୁ ଏତେ ଯଦି ଭିଡ଼ ଅଛନ୍ ବୋଲି ଜାନିଥିଲେ ରୋପ୍ ଫୋପ୍ ନାଇଁ, ଆମେ ସିଢ଼ି ଥି ଯାଇଥିତୁ। ଫସିଗଲୁ ଏଟା ଆମେ ଆସିକରି। 2 ବଜେନୁ 4 ବାଜିଗଲାନ, କଣ୍ଟିନ୍ୟୁ 2 ଘଣ୍ଟା ହେଲୁନ। ସେ ଟ୍ରେନ୍ ତ ଭିଡ଼ ଥିଲା ଥିଲା, ଏଟା ରୋପ୍ ନିକେ ଆସିଛୁ ବସ୍ମୁ ବୋଲି, ଏଟା ବି 2 ଘଣ୍ଟା ଜୁଗଲୁନ। ଆଉ କେତେବେଲେ ଜୁଗମୁ କି ଜାନେ, ମନ୍ ତ ଲାଗୁଛେ ପଲେଇ ଯିବାର୍‌କେ, ବାକି ଆସିଛୁଁ ବେଲେ ଯେନ୍ତା ହଉ ଜୁଗିକରି ରୋପ୍ ବସ୍ମା ଆଉ ଉପରକେ ଯାଇକରି ମନ୍ଦିରର ବି ଭିଡ଼ିଓ କର୍ମା। ବାକି ହାଲତ ପୁରା ଖରାପ ହେଇଗଲାନ, ପୁରା ୱିକ୍ ଲାଗଲାନ, ନାଇଁ କେଁ? ପସ୍ତଉଛୁ ପଲାନି ଆସିକରି ଆମେ ଆକ୍ଚୁଆଲି। ମୁରୁଗନ ଭଗବାନ କେତେବେଲେ ଦର୍ଶନ ଦେବେ ଯେ? ଏଟା ରୋପ୍‌ର ଟିକେଟ୍, ଏଟା କାଣା ଲେଖିଦେଇଛେ, 250 ଲେଖିଥିଲା ପାଞ୍ଚଟାକେ। ଆଉ ଏଟା ହଉଛେ ତାର୍ ଇଣ୍ଟେରିୟର ଭିତରର୍। ଆଉ 50 ଟଙ୍କା ଫିରାଲା, 300 ଟଙ୍କା ଦେନି ଯେ। ଏଟା ଦେଖ, ଏଟା ହଉଛେ ରୋପୱେ ଷ୍ଟେସନ୍। ଏନ ଯାଇକରି ଆମେ ବସ୍ମୁ। ଏଟା ଟିକେଟ୍ କାଣା ଲେଖଲା ମୁଇଁ ବୁଝି ନି ପାରବାର୍। ଏ ବାଟୁ ଯିବା, ଏଟା ପାର୍କ ଅଛେ। ମୋର୍ ଦୋସ୍ତ ବି ଏଟା ବ୍ଲଗ୍ ଭିଡ଼ିଓ ସୁଟ୍ କରୁଛନ୍, ବ୍ଲଗର୍ ହେବେ ସେ ବି ଆଗାମୀ ଦିନରେ। ଆପଣମାନେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ବହୁତ ଜଲ୍ଦି। ଏଟା ଚେକିଂ ଚାଲୁଛେ, ଦେଖୁନ୍, କ୍ୟାମେରା ବି ଲାଗିଛେ ଇନ। ଏ ପଛଆଡ଼ୁ ଦେଖୁ, ଇଟା ରୋପ୍ ଆସୁଛେ ଆମର୍ ପଛଆଡ଼ୁ। ଦେଖୁଛ, ପଛଆଡ଼ୁ ରୋପ୍ ଆସୁଛେ। ଏଥି ବସିକିରି ଇହାଦେ ଉପରକେ ଯିମୁ, କଲ୍ୟାଣୀ ଟେମ୍ପଲ୍ ଯେନ୍ଟା ଉପରେ ଅଛେ। ଏଥିର୍ ଲାଗି ବୋଲି ଆମେ 2 ଘଣ୍ଟା କାଣା 2.5 ଘଣ୍ଟା ଜୁଗିଛୁଁ ଇନ। 50-50 ଟଙ୍କା ଦାମ୍ ଏ, ବାକି ୱେଟିଂ 2.5 ଘଣ୍ଟା ବହୁତ ବାଧି ଯାଉଛେ। ଆଉ ମୋର୍ ଲାଇଫ୍ରେ ଫାର୍ଷ୍ଟ ଟାଇମ୍ ମୁଇଁ ଆଜି ରୋପୱେ ବସ୍ମି, ଏଇଟା ରୋପ୍ କାର୍ ଯେନ୍ଟା କି। ତ ଚାଲୁନ୍, ଆଜକେ ଏବେ ମନ୍ଦିରର ଭିଉଟା ଆପଣମାନେ ଦେଖବାର୍କେ ପାଇବେ। ବସି ସାରିଲୁନ ରୋପୱେରେ, ଆଉ ଏଇଟା ରୋପୱେ ଏବେ ଚାଲବା ଉପରକେ। ତ ଆମେ ଇହାଦେ ଚାଲଲୁ ଉପରକେ ମନ୍ଦିରକେ ରୋପୱେରେ। ଫାର୍ଷ୍ଟ ଟାଇମ୍ ବସିଛେଁ ରୋପୱେରେ, କିଛି ତ ଆମେ ଦୁଲି ବସଲା ବି ଲାଗୁଛେ, ଏନ୍ତା କିଛି ନୂଆ ବାଇ ନାଇଁ ଲାଗବାର୍। ଆଉ ଏଇଟା ଦେଖ, ରୋପୱେଟା ଉପରକେ ଚାଲଲା, ଆଉ ତଲର ଭିଉଟା ମୁଇଁ ଦେଖଉଛେଁ। ସାମନାରେ ମୋର୍ ଦୋସ୍ତ ବି ଅଛନ୍, ଦେଖଉଛେଁ, ଦେଖ। ସିନ୍ ମାନେ ଦେଖ। ଇଆଡ଼େ ଏଇଟା ପାର୍କ ଅଛି ଏଇଟା। ପୁରା ଶାନ୍ତି ଲାଗୁଛି ନାଇଁ? ଚାରଟା ରହୁଛେ ରୋପୱେରେ, ଚାରଟା ଡବା। ଏଇଟା ଆମର ଉପରର ଡବା ଅଛି, ଏଇଟା ପାର୍କ ଅଛି, ତଲେ ଆଉ ଦୁଇଟା ଡବା ଅଛି। ହଂସ ଗୋଟେ ମରି ଯାଇଛି। ସାମନା ଆଡ଼ୁ ଆଉ ଗୁଟେ ରୋପୱେ ଆସୁଥିବା, ସେଟା ଦେଖାମି, ଉପରୁ ଯେନ୍ଟା ଆସୁଥିବା ଦେଖବ। କର, ଭିଡ଼ିଓ କଲ୍ କର ଭାଇ। ର ମଜା ହେ, ଏଥିର୍ ଲାଗି 3 ଘଣ୍ଟା ଅଟକିନା। ବ୍ୟାକଗ୍ରାଉଣ୍ଡ, ଉଫ୍, ଇସ୍, ଏକ ନମ୍ବର ସିନ୍। ପାହାଡ଼ ୟାର ଦିଲ ଖୁଶ କରିଦେଲା। ଏଟା ଦେଖ, ଗୁଟେ ରୋପ୍ ଗଲା, ଆମର ଆଗରୁ ଗଲା, ଯେନ୍ଟା ରିଟର୍ନ ହେସି। ଏଟା ମନ୍ଦିରକେ ଏଣ୍ଟ୍ରି ହେଇଯିମା ଆମେ ଇନୁ ରୋପୱେରୁ ବାହାରିଲା ପରେ। ସିଧା ଆମେ ଏଟା ମନ୍ଦିରରେ ବାହାରଲୁ ପୁରା, ତାର୍ ମାନେ ଡାଇରେକ୍ଟ ଆମେ ଏଟା ମନ୍ଦିରରେ ହିଁ ବାହାରଲୁ, ଯେନ୍ଟା କି ସେ ମୁରୁଗନ ଟେମ୍ପଲ୍ ଅଛନ୍। କେନ୍ତା ସିଷ୍ଟମ୍ ଦର୍ଶନ କରବାର କାଣା ଇନ ଦେଖମା ଫିର୍। ଇଟା ବି ଲାଇନ୍ ତ ବହୁତ, ସିଢ଼ି ମାନେ ସବୁ ଲାଗିଛେ, କଡ଼ା ମାନେ ଲାଗିଛେ। କାଣା ଗୁଟେ ଇନ ହଉଛେ, ଡ୍ୟାନ୍ସ ବାଗିରଟା କାଣା ଗୁଟେ ହଉଛେ ଦେଖାମା। ଆଗରେ କାଣା ଗୁଟେ ଡ୍ୟାନ୍ସ ବାଗିରଟା ହଉଛେ ତାମିଲ ମାନଙ୍କର, ସେଟା ଆମେ ନାଇଁ ଜାନି କାଣା ବାକି। ଚାଲୁନ୍, ଯେହେତୁ ଆସିଛୁ ଏ ଜିନିଷକେ ଆମେ ସୁଟିଂ କରି କରି ଭଲସେ ଦେଖାମା ଆପଣଙ୍କୁ। ତାକର୍ କିଛି ଗୁଟେ ଫଙ୍କସନ୍ ହେଲା ବାଗିରଟା ହଉଛେ, ଯେନ୍ଟା କି ଡ୍ୟାନ୍ସ କରୁଛନ୍ ଇନ ତାକର୍ କଲଚରାଲ୍ ମ୍ୟୁଜିକ୍ରେ। ଜଣେ ବଜା ବି ବଜଉଛନ୍ ମଝି ଠିଆ ହେଇକରି, ଆଉ ସିଆଡ଼େ ଡ୍ୟାନ୍ସ ବି କରୁଛନ୍। ସବୁ ଗୁଟେ କଲର୍ର ଡ୍ରେସ୍ ପିନ୍ଧିଛନ୍, ପିଲାନୁ ଟୁକେଲ୍ ନୁ ନେଇକରି ସବୁ ଅଛନ୍, ଛୁଆନୁ ନେଇକରି ବୁଢ଼ା ତକ୍ ଅଛନ୍। ମ୍ୟୁଜିକ୍ ବି ଦେଖି ପାରୁଥିବେ, ଶୁନି ପାରୁଥିବେ, ଅଲଗା ଅଲଗା ମ୍ୟୁଜିକ୍ ବାଜୁଛେ, ଡିଫରେଣ୍ଟ ଡିଫରେଣ୍ଟ। ଦେଖଉଛେଁ ଫେର୍ ମୁଇଁ ବ୍ୟାକ୍ କ୍ୟାମେରା ଥି। இங்க அந்த வள்ளிக்கும்மி ஆட்டம் பார்த்துட்டு இருக்காங்க முன்னாடி. ଏବେ ଇନ ଯେନ୍ ଡ୍ୟାନ୍ସ ପ୍ରୋଗ୍ରାମ ହଉଥିଲା, ସେଟା ସରଲା ବୋଧେ। ଆଉ ତାକର୍ କାଣା ଗୁଟେ କଲଚରାଲ୍ ଡ୍ୟାନ୍ସ ହେ, ଯେନ୍ତା ନାଚୁଥିଲେ ସବେ, ଗ୍ରୀନ୍ କଲର୍ର ଶାଢ଼ୀ ପିନ୍ଧିଛନ୍ ଛୁଆମାନେ ବି, ଆଉ ଟୁକେଲ୍ ମାନେ ବି, ମାଇଝି ମାନେ ବି ସବେ। ଆଉ ବହୁତ ଭଲ୍ ଲାଗଲା ଦେଖିକରି। ମ୍ୟୁଜିକ୍ ବି ତାକର୍ ଗୁଟେ ଅଲଗା ବାଜୁଛେ, ଜଣେ ଲୋକ୍ ହିଁ ବଜଉଥିଲା, ଯେନ୍ଟା କି ପାଞ୍ଚ ଲୋକ୍ ବଜାଲା ବାଗିର୍ ଲାଗୁଥିଲା। ଆଉ ବହୁତ ଜାଗାଟା ଆକ୍ଚୁଆଲିରେ ବହୁତ ଶାନ୍ତି ଲାଗୁଛେ, ଆଉ ସିନେରୀ ବି ବହୁତ ଭଲ୍ ଅଛେ। ଏଟା ହଉଛେ ପ୍ରସାଦ କାଉଣ୍ଟର, ଇ ଜାଗାରେ ପ୍ରସାଦ ବି ପାଇପାରବେ। ପଲାନୀ ମନ୍ଦିରର ଭଗବାନର ଯେନ୍ ଯେନ୍ ପ୍ରସାଦ ଅଛେ, ରେଟ୍ ମାନେ ଅଲଗା ଅଲଗା ଅଛେ ସେଟା। ଆଉ କାଣା କାଣା ଅଛେ ଯେ ଦେଖୁଛେଁ, ମୁଇଁ ବୁଲଉଛେଁ, ଆଉ ଭିଡ଼ିଓରେ ବନେ ରହୁନ୍। ଦେଖୁନ୍, ତାମିଲନାଡ଼ୁର କଲଚର୍ ଟିକେ ଦେଖୁନ୍ ସମ୍ବଲପୁରୀ ଭାଷା ଥି। ଫାର୍ଷ୍ଟ ଟାଇମ୍ କରୁଛେଁ, ଚ୍ୟାନେଲ୍କେ ସବସ୍କ୍ରାଇବ୍ ଜରୁର କରବେ। ଯିଏ ବି ଦେଖବେ, ନାଇଁ ଭୁଲବେ କି ପିଲାଟା ତାମିଲନାଡ଼ୁରେ ଅଛେ ବୋଲି ସବସ୍କ୍ରାଇବ୍ ନାଇଁ କରବେ। ସବସ୍କ୍ରାଇବ୍ କରବେ, ବହୁତ ଭଲ୍ ଭଲ୍ ଜିନିଷ୍ ଆପଣଙ୍କୁ ଦେଖବାର୍କେ ମିଲବା ଏଥି। ମନ୍ଦିରରେ ଜାଗା ଜାଗା ଏନ୍ତା ପାଏନ୍ ପିଇବାରଟା ବନା ହେଇଛେ। ପାଏନ୍ ପିଇବାର୍‌କେ ବି କିଛି ଅସୁବିଧା ନାଇଁ ହୁଏ ଲୋକକୁ ବୋଲି। ଆଉ ତାମିଲନାଡୁର ମନ୍ଦିରର ବନାବାର ଷ୍ଟାଇଲ୍ ଗୁଟେ ଦୁସରା, ଆମର ଓଡ଼ିଶା ମନ୍ଦିର ଗୁଟେ ଦୁସରା। ପାହାଡ଼ ଉପରେ ବୋଇଲେ ପୁରା ଖାଲି ଲାଗୁଛେ। ମୋର୍ ଇଆଡ଼େ ଯେନ୍ ଦେଖୁଛ, ସବୁ ବ୍ୟାରିକେଡ୍। ବ୍ୟାରିକେଡ୍ ଭିତରେ ଏଟା ସବୁ ଶ୍ରଦ୍ଧାଳୁ ୱେଟିଂ କରି କରି ଅଛନ୍ ଭଗବାନକେ ଦର୍ଶନ କରବାର୍‌କେ। 100 ଟଙ୍କା, 200 ଟଙ୍କା ଟିକେଟ୍ ଲାଗ୍‌ସି ଦର୍ଶନ କରବାର୍‌କେ। ଆଉ ଇନ ୱେଟିଂ କରବାର୍‌କେ ମିନିମମ୍ 3 ଘଣ୍ଟା, 4 ଘଣ୍ଟା ୱେଟିଂ କରା ଲାଗ୍‌ସି। ଏନ୍ତା ନି କି ଅଧା ଘଣ୍ଟା, 10 ମିନିଟ୍, 15 ମିନିଟ୍‌ରେ ଦର୍ଶନ ମିଲିଯିବା। ଆସବାର୍‌କେ ବି ଘଣ୍ଟା ଘଣ୍ଟା ଲାଗୁଛେ, ଦର୍ଶନ କରବାର୍‌କେ ବି ଘଣ୍ଟା ଘଣ୍ଟା ଲାଗୁଛେ। ତ ବହୁତ ପେସେନ୍ସ ରଖିକରି ଆସବାର୍ କଥା, ଯିଏ ବି ଆସବେ ପଲାନି ଟେମ୍ପଲ୍‌କେ। ଆସିକରି ଜଲ୍ଦି ଦର୍ଶନ କରିକରି ଫିରି ଯିମି ବେଲେ କେତେବେଲେ ବି ସମ୍ଭବ ନାଇଁ ହେଇପାରେ। ଆଗଡ଼େ ଏଟା ଫ୍ରି ଟଏଲେଟ୍ ବି ଅଛେ, ଏଟା ଆଗଡ଼େ ଫ୍ରି ଟଏଲେଟ୍ ବି ଅଛେ, ସବେ ତାର୍ ମାନେ ୟୁଜ୍ କରି ପାରବେ। ଇଆଡ଼େ ମନ୍ଦିର ଅଛେ। ତ ଏଟା ସେ ଷ୍ଟାର୍ଟିଂ ପଏଣ୍ଟ, ଯେନ୍ଟାକି ସିଢ଼ି ଥି ମନ୍ଦିରକେ ଯିବାର୍ ଲାଗି ରାସ୍ତା ଅଛେ। ବାକି ଆମେ ରୋପ୍‌ରେ ଯିମୁ ବୋଲି ଗନୁ, 3-4 ଘଣ୍ଟା ଲାଗଲା। ଯଦି ସିଢ଼ିରେ ଯାଇଥିଲେ ଅଧା ଘଣ୍ଟା ଚଢ଼ବାରଟା ଲାଗବା, ଅଧା ଘଣ୍ଟା ଉପରେ ଉତିରବାରଟା ଲାଗବା, ଆଉ ଜଲ୍ଦି ଦର୍ଶନ କରି ହେବା। ହେଲେ ଆମେ ସିଢ଼ିକେ ବେଶୀ ଥିବା ଭାବିନୁ ଆଉ ରୋପ୍‌କେ ଗନୁ, ଯେନ୍ଟାକି 3 ଘଣ୍ଟା ଆମକେ ଲାଗିଗଲା। ତ ଏଇଟା ହଉଛେ ଷ୍ଟାର୍ଟିଂ ରାସ୍ତା। ଆମେ ମନ୍ଦିର ଅଲରେଡ଼ି ବୁଲିକରି ଆଇଲୁନ ଆଉ ଲାଷ୍ଟକେ ଷ୍ଟାର୍ଟିଂ ପଏଣ୍ଟକେ ଆସିଛୁଁ ତା। ତ ଏଇଟା ଥିଲା ପଲାନି ଭ୍ଲଗ୍ସ, ଭ୍ଲଗ୍ସଟା ଇନ ଏଣ୍ଡିଂ ହେବା। ଯେନ୍ ମାନେ ବି ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ କରବାର୍, ତ ସମ୍ବଲପୁରିଆ ଭାଇମାନକେ ଅନୁରୋଧ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ବହୁତ ଜାଗା ଆପଣମାନଙ୍କୁ ଚ୍ୟାନେଲ୍‌ରେ ଦେଖବାର୍‌କେ ମିଲବା। ତ ସେତେବେଲେ ଲାଗି ରହୁଛେଁ, ନମସ୍କାର, ଜୁହାର, ସବେ ଭଲରେ ଥିବେ।